ଜୟ ମା ସମଲେଶ୍ୱରୀ, ଜୟ କୁଶଲ, ଇନକିଲାବ ଜିନ୍ଦାବାଦ। ତ ସୋ ଗାଇସ୍, ଆଜ୍ ଡିସ୍କସ୍ କର୍ମା କିଛି ୟୁଟ୍ୟୁବର ବିଷୟ ନେଇକରି। ଆଜ୍ ଡିସ୍କସ୍ କର୍ମା ଆମର୍ ରୁକସୁନା ମର୍ଡର କେସ୍ କେ ନେଇକରି। ଆଉ ରୁକୁସୁନାକେ ଯେନ୍ ଫସା ଯାଉଛେ ଆଜ୍ଞା, ଯେତେବେଲେ ଦେଖିଲେ ଆମର୍ ୟୁଟ୍ୟୁବ ଅନ୍ କଲେ ହିଁ ରୁକୁସୁନା ଜେଲ୍ ଗଲେ, ରୁକୁସୁନା ଫସି ଗଲେ, ରୁକୁସୁନା ରୁକସାନା ବାନୋକେ ହତ୍ୟା କରିଦେଲେ। ଆଜ୍ଞା, ଯେନ୍ ଯେନ୍ ମାନେ ବି ଏନ୍ତା ଭିଡ଼ିଓ ବନଉଛେ ନା, ଆଜ୍ଞା, ଯେନ୍ ଯେନ୍ ମାନେ ବି ଏନ୍ତା ଭିଡ଼ିଓ ବନଉଛେ ନା, ଯେନ୍ ଯେନ୍ ମାନେ ବି ଏନ୍ତା ରୁକୁସୁନାର ନାଁକେ ନେଇକରି ପୁରା ଖରାପ ଟାଇଟଲ୍ ମାନେ ରଖୁଛ ୟୁଟ୍ୟୁବ ଥମ୍ବନେଲ୍‌ରେ, ଆଜ୍ଞା, ସେମାନଙ୍କୁ ଗୁଟେ ରିକ୍ୱେଷ୍ଟ, ଦୟାକରି ଆପଣମାନେ ଏନ୍ତା ନେଇ କରୁନ୍। ଜଣେକେ ବିନା ସବୁତ ଜାନିକରି, ବିନା ଭେଜାରେ ଦୟାକରି ଆପଣମାନେ ଏନ୍ତା ଗଲତ ଥମ୍ବନେଲ୍ ନି ଲଗଉନ୍, ଦୟାକରି ରୁକୁସୁନା ନାଁକେ ବଦନାମ ନି କରୁନ୍ ଆଜ୍ଞା। ତ ବିନା ସବୁତରେ, ବିନା କାରଣରେ ଆମେ ଜଣେକର ନାଁ ବଦନାମ କରବାଟା ଗଲତ ଆଏ ଆଜ୍ଞା ମାନେ। ଏଟା ରିକ୍ୱେଷ୍ଟ, ବଡ଼ ବଡ଼ ୟୁଟ୍ୟୁବର ମାନେ ଜଷ୍ଟ କିଛି ପଇସା କମାବାର ଲାଗି ରୁକୁସୁନା ନାଁକେ ବଦନାମ କରି ଦଉଛ। ଆରେ ଯଦି ବଦନାମ କରବାର ଅଛେ, ତାକର ପାଖକେ ଯ, ତାକର ଇଣ୍ଟରଭ୍ୟୁ କର, ତାକର ସାମନାରେ ଡିସ୍କସ୍ କର। ଖାଲି ୟୁଟ୍ୟୁବରେ ଥମ୍ବନେଲ୍ ଲଗେଇ ଦଉଛନ୍ ଆଜ୍ଞା, ଏନ୍ତା ଏନ୍ତା ଥମ୍ବନେଲ୍ ଲଗଉଛନ୍ ଯେ କିଛି ପଇସା କମାବାର ଲାଗି ଜଣେକର ନାଁ ବଦନାମ କରି ଦଉଛନ୍। ରୁକୁସୁନା ରୁକସାନା ବାନୋକେ ମାରିଦେଲେ, ହତ୍ୟା କରିଦେଲେ, ସୁଟିଂ ସେଟ୍‌ରେ ଜହର ଦେଇଦେଲେ, ବିଷ ମିଶେଇ ଦେଲେ। ଆଜ୍ଞା, ଗୁଟେ ଫୋନ୍ କଲ୍ ରେକର୍ଡିଂ ଶୁନିକରି କିଛି ସତ୍ କଥା ଜାନବାକେ ପଡ଼ସି। ତ ଆପଣମାନେ ସତ୍ ନି ଜାନିକରି କିଛି ଭିଡ଼ିଓ ଦେଖେଇକରି, କିଛି ରେକର୍ଡିଂ ଦେଖିକରି ଆପଣମାନେ ରୁକୁସୁନା ରୁକସାନା ବାନୋକେ ହତ୍ୟା ମାମଲାରେ ଫୁଲ୍ ହାତ ଅଛେ ବୋଲିକରି ଆପଣମାନେ ଭିଡ଼ିଓ ଥମ୍ବନେଲ୍ ଏନ୍ତା ଏନ୍ତା ଥମ୍ବନେଲ୍ ଲଗଉଛନ୍, ପାଗଲ ହେଇଯିବ। ଆରେ ସତେ ସେ ରୁକୁସୁନା ହତ୍ୟା କରିଦେଇଛେ କେଁ ବଲବ? ସତେ ସେ ରୁକୁସୁନା ଜେଲ୍ ଯାଇଛେ କେଁ ବଲବ? ମାନେ ଦେଖି ବି ପାରିଥିବେ ଗୁଟେ ଭିଡ଼ିଓରେ ଆମର ରୁକୁସୁନା ଆଜ୍ଞା ସେନେ ସାଫ ସାଫ ବତେଇ ଦେଇଛନ୍ ଯେ ମୋର୍ କିଛି ଲେନଦେନ ନିନ, ଆର୍ ସେମାନେ ଆରେ କେନ୍ ସୁଟିଂ ହେଇଥିଲେ, କେନ୍ କାଣା ହେଇଥିଲେ, କେନ୍ ଡାଇରେକ୍ଟର ସାଙ୍ଗେ ମିଲଥିଲେ, କେନ୍ କାଣା କରିଥିଲେ, ମୋର୍ କିଛି ମୁଇଁ ସେଟା ଜାନେ ନି କି ମୁଇଁ କିଛି ଜାନବା ନି, ମୁଇଁ କିଛି ଚିହ୍ନବା ନି ସେ ଡାଇରେକ୍ଟର ମାନକୁ ବୋଲିଥିଲେ। ଆର୍ ଯଦି ଆପଣମାନେ କୋଶ୍ଚିନ୍ କରବାର ଅଛେ ତ ରୁକସାନା ବାନୋ ଆରେ ଯେନ୍ ସୁଟିଂରେ ଯାଇଥିଲେ, ଆରେ ସେମାନେ କାହାର ସୁଟିଂ ଥିଲେ, ସେ କେନ୍ ଡାଇରେକ୍ଟର ଥିଲା, କିଏ କେନ୍ ଥାନାରେ ଥିଲା, ସେମାନଙ୍କୁ ଧରୁନ୍, ସେମାନଙ୍କୁ କମ୍ପ୍ଲେନ୍ କରୁନ୍, ସେମାନଙ୍କର ନାଁରେ ଡିସ୍କସ୍ କରୁନ୍। ଖାଲି ଯେତେବେଲେ ଦେଖିଲେ ରୁକୁସୁନା ଜେଲ୍ ଭିତରେ ଫସିଗଲେ, ରୁକୁସୁନା ହତ୍ୟାକାରୀ, ଗୁଣ୍ଡା, ଭିଲେନ୍ ବୋଲିକରି ସେ ରୁକୁସୁନା ଆଜ୍ଞାର ନାଁକେ ଏତେ ବଦନାମ କରି ଦଉଛନ୍ ଯେ ବହୁତ ବାବାରେ, କିଛି ପଇସା କମାବାର ଚକ୍କରରେ ଜଣେକର ନାଁ, ଜଣେକର କେରିୟର ଡୁବଉଛନ୍ ମାନେ। ଆରେ କାଁ ୟୁଟ୍ୟୁବର ସାଜିଛ ଭାଇ ମାନେ, ତୁମେ ଦାଦା ମାନେ, ହେଁ? ଆରେ ଜଣେକର ନାଁକେ ବଦନାମ କରି କରି ତୁମେ ମାନେ ପଇସା କମାବ କେଁ? ଆର୍ ଯଦି ପଇସା କମାବାର ଅଛେ ତ ସତ୍ ଟପିକ୍ କେ ନେଇକରି ପଇସା କମା ନା ୟାର ତୁମେ, ହେଁ? ଲୋକକେ ସତ୍ କଥାଟା ଜଣ, ଲୋକର ନାଁକେ ବଦନାମ କରି ଦଉଛ, ଅଯଥା ବଦନାମ କରୁଛ। ତୁମର ଭାଗ୍ୟ ଭଲ୍ ଯେ ରୁକୁସୁନା ଆଜ୍ଞା ତୁମର ମାନଙ୍କର ନାଁଥି କେସ୍ ନି ଠୁକବାର, ୟୁଟ୍ୟୁବର ମାନଙ୍କର ନାଁଥି, ହେଲା। ଆରେ ଯଦି ବି ଫେକ୍ ଆପ୍ଲିକେସନ୍ କେସ୍‌ଟେ ଠୁକଲେ ବେଲା ଜାନବ, ହେଲା। ପୁରା ଶୁଇଥିବ, ଜେଲ୍ ଭିତରେ ଥାଇକରି ଭିଡ଼ିଓ ବନଉଥିବ, ହେଲା, ବଢ଼ିଆ ବଢ଼ିଆ ଭିଡ଼ିଓ ବନଉଥିବ। ଆଗ ଜାନ, ସତ୍ କଥାଟା ଜାନ, କାଣା ହେଇଛେ, କାଣା ନେଇ। ଆର୍ ତାର୍ ପଛେ କମ୍ ସେ କମ୍ ରିଜଲ୍ଟ ତ ଆସବାକେ ଦିଅ ୟାର, କମ୍ ସେ କମ୍ ରିଜଲ୍ଟ ତ ଆସବାକେ ଦିଅ। ଆରେ ଏନ୍ତା ଆପ୍ଲିକେସନ୍ ଝୁଟା ଥମ୍ବନେଲ୍ ଲଗଉଛ ବାର ବାର ତୁମେ। ଜଣେକର ନାଁ ଥି ଏନ୍ତା ଝୁଟା ଆପ୍ଲିକେସନ୍ ଡାଲବାରଟା ଭଲ୍ ନାଇଁ ସେ ଭାଇ, ହେଲା। ଆରେ ତୁମେ ମାନେ ପୁରା ବଡ଼ ବଡ଼ ୟୁଟ୍ୟୁବର ମାନେ, ଆର୍ ଧନ୍ୟ ସେ ପୂର୍ବ ଓଡ଼ିଶାର ନ୍ୟୁଜ୍ ଚ୍ୟାନେଲ୍ ମାନକୁ ବି, ଯେନ୍ ପ୍ରକାର ଥମ୍ବନେଲ୍ ରଖି ଦଉଛନ୍, ଯେନ୍ ପ୍ରକାର ଭିଡ଼ିଓ ବନେଇ ଦଉଛନ୍, ଫସିଗଲେ ପଶ୍ଚିମ ଓଡ଼ିଶାର ଆରକେ ରକଷ୍ଟାର ରୁକୁସୁନା ବୋଲିକରି ଯେନ୍ ଭିଡ଼ିଓଟା ମାନେ ବନଉଛ, ଇଟା ଭଲ୍ ନାଇଁ ସେ ଭାଇ, ହେଲା। ଆରେ ଯଦି ବି ତୁମର ଭିଡ଼ିଓ ବନାବାର ଅଛେ, ରୁକୁସୁନା ଆଜ୍ଞାର ପାଖକେ ଯ, ତାକର ଇଣ୍ଟରଭ୍ୟୁ ନିଅ, ଯଦି ଦମ୍ ଅଛେ ବେଲେ ନିଅ ତାକର ଇଣ୍ଟରଭ୍ୟୁ, ତାକର ସାମନାକେ ଯିକରି। ଅଯଥା ଜଣେକର ନାଁ ବଦନାମ କରି ଦଉଛ ଭାଇ। ତ ସେମାନଙ୍କୁ ଗୁଟେ ରିକ୍ୱେଷ୍ଟ ଭାଇ, ବିନା କିଛି ନାଇଁ ଜାନିକରି, ବିନା କିଛି ସବୁତ ନାଇଁ ଥାଇକରି, ଦୟାକରି ତୁମେ ରୁକୁସୁନା ଆଜ୍ଞାର ନାଁକେ ବଦନାମ ନି କର, ତାଙ୍କର କେରିୟରକେ ଡୁବାବାର ଲାଗି ଚେଷ୍ଟା ନି କର। ତ ସୋ ରିକ୍ୱେଷ୍ଟ ଭାଇ ମାନେ, ଦୟାକରି ଏନ୍ତା ଫେକ୍ ଭିଡ଼ିଓ ବନାବାରଟା ଟିକେ ବନ୍ଦ କରି। ହଁ ଆଜ୍ଞା, ଦୁଃଖ ଲାଗୁଛେ, ରୁକସୁନା ବାନୋ ଯେନ୍ଟା କି ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଗୁଟେ ଆଲବମ୍ କୁଇନ୍ ଥିଲେ, ହଁ, ସେମାନେ ଆର ପାରିକେ ଚାଲିଗଲେ, ଦୁଃଖ ଲାଗୁଛେ ଆଜ୍ଞା। ହଁ, ଆରେ ଯଦି ତାଙ୍କେ ନେଇକରି କିଛି ଜହର ଦିଆହେଇଛେ, କାଣା କରାହେଇଛେ ବେଲେ ଆଜ୍ଞା, ତାଙ୍କୁ ନ୍ୟାୟ ମିଲୁ। ଆର୍ ଯଦି ସେମାନେ ଆଉ କିଛି ହେଇକରି କାଣା ହେଇଛନ୍ ତ ଏଇ ତାଙ୍କର ଆତ୍ମାକେ ସଦ୍ଗତି ମିଲୁ। ଜୟ କୋଶଲ, ଜୟ ମା ସମଲେଶ୍ୱରୀ, ଜୟ ହିନ୍ଦ, ଜୟ।